ଆଗକେ ନୂଆଖାଇ ଆସୁଥିସି ବୋଲେ ଆମେ ପଲେଇ ଯାସୁ ସାର୍ଟ ପ୍ୟାଣ୍ଟ ଘିନବାର୍ ଲାଗି। ନୂଆଖାଇ ଦିନ ନୂଆ ପ୍ୟାଣ୍ଟ ସାର୍ଟ ନାଇଁ ପିନ୍ଧବ, ହେଟା କେବେ ହେଇପାରବା? ହେ ଗାଇସ୍, ଜୟ ମା ସମଲେଇ, ଜୟ ଜୁହାର, ସ୍ୱାଗତ କରୁଛେଁ ମୋର ଆଉ ଗୁଟେ ଭିଡିଓ କେ। ତ ଆଗକେ ନୂଆଖାଇ ଆସୁଥିସି ବୋଲେ ଆମେ ପଲେଇ ଆସୁ କିଛି ସାର୍ଟ ପ୍ୟାଣ୍ଟ ଘିନବାର୍ ଲାଗି। ମୁଇଁ ବ୍ଲଗ ବନଉଛେଁ ବୋଲି ଜାନି ପାରଲେ କି ମୋର ଭଞ୍ଜା ତ ଯେନ୍ ହିସାବେ ହାତ ହଲଉଛନ୍ ନାଇଁ କହନ ହୋ, ପୁରା ଗାଡ଼ି ହଲେଇ ଦଉଛନ୍। ତାରପରେ ତ ଆମେ ଆମର ଗାଡ଼ିର ସ୍ପିଡ ଟିକେ ବଢ଼େଇ କରି ସିଧା ପଲେଇ ଆସୁ ବଲାଙ୍ଗୀର। ବଲାଙ୍ଗୀର ଏଣ୍ଟର କରି ସାରଲା ମା ଦୁର୍ଗା ମନ୍ଦିର ଦେଖସୁଁ ବୋଲେ ଏନେ ଗୁଟେ ଜୁହାର କରି କରି ପଲେଇ ଆସୁ। ଦେଖି ପାରୁଥିବ ମାନେ ଭିଉଟା କେନ୍ତା ଅଛି, ମାନେ ପୁରା ବହୁତ ମା ଦୁର୍ଗା ମନ୍ଦିର ଦେଖି ପାରୁଥିବ, ଭିଉ ପୁରା ବହୁତ ବହୁତ ଭଲ୍ ଅଛି। ତାରପରେ ପହେଲା ଟ୍ରାଫିକ କେ ଆସୁ ଯେ ଯେନ୍ ହିସାବେ ଟ୍ରାଫିକ ପଡୁଥିସି ନାଇଁ କହରେ, ଅଧା ଘଣ୍ଟା ଲାଗ୍ସି। ତ ଟ୍ରାଫିକ ରୁ ସିଧା ଆମେ ପଲେଇ ଆସୁ ବିଶାଲ ମଲ୍। ବିଶାଲ ମଲ୍ କେ ସମି ଦେଖସୁଁ। ଇମର ତ ଯେନ୍ ହିସାବେ ଭିଡ ଥିସନ୍ ନାଇଁ କହନ, ନିଶ୍ୱାସ ନେବାରଟା ବି ପୁରା ବହୁତ ଭିଡ ଏ। ତ ଆମେ ଉପର ଫ୍ଲୋର କେ ପଲେଇ ଆସୁ କିଛି କିଛି ବାଛବାର୍ ଲାଗି। ମୁଇଁ ବ୍ଲଗ ବନଉଛେଁ ବୋଲି ଜାନଲା କି ପ୍ରଶ୍ନ କାହିଁ ହୋ, ସେ ଯେନ୍ ହିସାବେ ଭିଡିଓ ମାନେ ଘିଚି କରି ହେଲୋ ଗାଇସ୍ ବୋଲୁଥିସି ନାଇଁ କହନ, ଗୁଟେ କ୍ଲିପ ଦେଖି ବସ ତମେ ବି। ଏଇଟା ଆଉ ଜଣ ଆଏ ଗାଇସ୍। ତ ଫାଇନାଲି ଗାଇସ୍, ବିଶାଲ ବାହାରି କରି ଆମେ ପଲେଇ ଆସୁ ରୁଫ ଗ୍ୟାଲେକ୍ସି। ସେନେ ବେଶୀ ସାମାନ ନାଇଁ ଘିନି ପଡଲା, ଆମେ ବାହାରି ଯାସୁ। ମୋର ଭଞ୍ଜା କେ ଯେନ୍ ହିସାବେ ଭୁକୁଥିସନ୍ ଯେ ନାଇଁ କହନ, ପୁରା ପିଟି ମାରି ହେଇଯାଉଥିସନ୍। ଦେଖି ପାରୁଥ ମୁହଁର ଏକ୍ସପ୍ରେସନ କେନ୍ତା ଅଛି। ଖାଲି ତ ଖାଇ ଯାଉଁ ବୋଲି ଯେନ୍ ହିସାବେ ଆମକୁ ରାଗ ହଉଥିସନ୍ ନାଇଁ କହନ। ତ ଏଠାନୁ ଆମେ ପଲେଇ ଆସୁ ଗୁଟେ ରେଷ୍ଟୁରାଣ୍ଟ କେ ଖାଇବା ଲାଗି, ଯେନ୍ଟା କି ଲୋଇସିଙ୍ଗା ରାସ୍ତା ଆଡେ ଅଛେ, ଭୁଜନି ସାଇଡ୍ ଡାଉନ ଟାଉନ। ତ ବାଇକ ଟା ଆମେ ସାଇଡ୍ ରେ ଲଗେଇ ଦେସୁ ଆଉ ଆମେ ଭୁର୍ରୁ ପଲେଇ ଯାସୁ। ଇମାନେ ତ ରେଷ୍ଟୁରାଣ୍ଟ କେ ଯାଉଛୁଁ ବୋଲି ଯେନ୍ ଔଷଧ ଔଷଧ ନାଇଁ କହନ, ଆଉ ମୋର ଔଷଧ ବୋଲେ ତ ସରିଗଲା କଥା। ଦେଖି ପାରୁଥିବ, ହାତ ଉତା ବି ହଲେଇ ଦଉଛେଁ, ଗୁଡଗୁଡା ବି ହଲେଇ ଦେଇକରି ଗପ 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 ଗପ। ଭିତରକେ ଆସିଲା ପରେ ବହୁତ ଭିଡ ଥିସନ୍ ବୋଲେ ଆମକୁ ଟିକେ ଟଖେଇ ଦେସନ୍, ଆମେ ବି ଟାକି ଦେସୁଁ। ତାରପରେ ତ ଆମକୁ ମେନୁ କାର୍ଡ ଟା ଧରେଇ ଦେସନ୍ ତିନ୍ ହାତିଆଟା, ଆମେ ତ କନଫ୍ୟୁଜ ହେଇଯାସୁଁ କାଣା ଅର୍ଡର କରମୁ ବୋଲି। ତ ଅର୍ଡର କଲା ପରେ ଯେନ୍ ହିସାବେ ଏମାନେ ଖାଉଥିସନ୍ ନାଇଁ କହନ, 2 ମାସର ଭୁକେ ଥିଲା ଭଳିଆ। ଦେଖୁଛୁ ମୋର ଭଞ୍ଜା କି ଇଏ ଏତେ ଖାଇ ସାରିଲା ପରେ ବି ମୋର ଭଞ୍ଜାର ପେଟ୍ ନାଇଁ ପୁରୁଥାଏ ବୋଲେ ଫେନି ନାନ୍ ଅର୍ଡର କରିଦେଲା ଖାଇମି ବୋଲି, ଦେଖି ପାରୁଥିବ। ତ ଇନୁ ଖାଇକରି ଆମେ ବାହାରି ଯାସୁଁ ଘର୍। ତ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍ ଟେ କରିଦେବ।